ଆଜି ବିହିଡ଼େନ୍ ଛତି ବନାମା। ଚାଲୁନ୍ ଆଜି ମୋର୍ ସାଙ୍ଗେ ମୋର୍ କିଚେନ୍‌କେ, ବିହିଡ଼େନ୍ ଛତି କେନ୍ତା ବନାମା ହେଟା ଦେଖମା, ସାଫ ସୁତର କର୍ମା ଆର୍ କେନ୍ତା ବନା ହେସି ଯେ ଦେଖମା ହେଟା। ଏଛେନ୍ ଛତିକେ ଦେଖୁନ୍, କେନ୍ତା ବଢ଼ିଆ ଛତି ହେଇଛେ, ପୁରା ମୁଟା ମୁଟା ହେଇଛେ, ବଢ଼ିଆ ହେଇଛେ। ଏଟା ତ ଏଟା ଦିନା କେତେ ମିଲବା ଆର୍ କେନେ ମିଲସି ଯେ ଏଟା। ହେଥିର୍ ଲାଗି ବଡ଼ା ମନ୍ ଲାଗ୍ସି, ସୁଆଦ୍ ବଲା କରସି ଏଟା। ଦେଖୁନ୍ କେନ୍ତା ହେଇଛେ, ବଢ଼ିଆ ସୁନ୍ଦର ହେଇଛେ କି ନି? ଜହ ବି ଲେନ୍ ନି ନ ହେତାରଟା, ଲେନ୍ ଥିଲେ ଟିକେ କେଚ୍ କେଚ୍ କରସି, ବନେ ନି ଲାଗେ। ବଢ଼ିଆ ହେଇଛେ। ଇଟାକେ ଏଛେନ୍ କାଦୋ ମାନେ ଟିକେ ଟିକେ ଚକୁଥି ତାକେ କୁଡ଼କୁଡ଼ି କରି ଇଟାକେ ସଫା କର୍ମା। ଦେଖୁନ୍, ଦେଖଲେ ଲୋଭ୍ ଲାଗି ଯାଉଛେ ବୁଆ, କେତେ ଦିନେ ବର୍ଷେ ଟାକିଥିବ ବୁଆ, ଏନ୍ତା ତୁନ୍ ଟିକେ ଖାଇବାର୍ ଲାଗି। ଇଟାକେ ଏଛେନ୍ ରେତି ରୁତା କରି ହଲ୍ଦି ପାଏନ୍ ରଖିଛେଁ। ଦେଖୁନ୍, ହଲ୍ଦି ଟିକେ ଦେଲେ କାଣା କି ବିଶାନ୍ କଟି ଯାଏସି କି ନି, ହେଥିର୍ ଲାଗି ହଲ୍ଦି ପାଏନ୍ ରଖିଛେଁ। ଏଛେନ୍ ଇଟାକେ ଗୁଟ ଗୁଟ କରି, କୁଟ କୁଟ କରି, ଛଡ଼େଇ ଛଡ଼େଇ କରି, ଛୋଟ୍ ଛୋଟ୍ କରି କାଟ୍ମି। ଆପଣ କେନ୍ତା କାଟ୍ସନ୍ ଯେ ଆପଣମାନେ, ଛୋଟ୍ ଛୋଟ୍ କରି କାଟ୍ମି ଆର୍ ହଲ୍ଦି ପାଏନ୍ ନ ପକାମି। କିରାକୁରି କିଛି ନି ନ, ପୁରା ପର୍ଛା ସଫା ଅଛେ, ଫ୍ରେଶଟା କି ନି। ଇଟାକେ ଏଛେନ୍ କାଟି କାଟି କରି ପକାମି। ସବୁ ତ ଦେଖେଇ ନି ହୁଏ, ଭିଡ଼ିଓ ଥି ଲମା ହେଇଯାଏସି କି ନି, ହେଥିର୍ ଲାଗି ମୁଇଁ ଇଟା ଟିକେ ଦେଖଉଛେଁ। ଆର୍ ହେଟାକେ ମୁଇଁ ସବୁ ତ ଦେଖେଇ ନି ପାରେ, ହେଥିର୍ ଲାଗି କାଟିକରି ଏଟା ସବୁକେ ପାଏନ୍ ଥି ପକେଇଲି। ପକେଇ କରି ହେତ୍କେ ଦୁଇ ତିନ୍ ଥର ଇଟାକେ ଚିପି କରି ଧୁଇବାର୍ ଲାଗି ପଡ଼୍ସି, ଘେଙ୍ଗଲାସି କି ନି। ଦୁଇ ତିନ୍ ଥର ଏଟା ଚିପଲି ନ, ଆର୍ ଇଟା ଲାଷ୍ଟ ଥର ଅଛେ, ଦେଖୁନ୍, ଆର୍ ଘେଙ୍ଗଲ୍ ନି ନ। ଏଛେନ୍ ଇଟାକେ ସୁଖା କରି ଚିପବାକେ ପଡ଼୍ସି। ନି ଚିପଲେ ପାଏନ୍ ଥିସି ଯେ, ଫେର୍ ତୁନ୍ କଲା ବେଲେ ପାଏନ୍ ପଡ଼୍ସି ନ, ବାହାରସି ହେତୁ। ହେଥିର୍ ଲାଗି ବନେଇ କରି କସି କସି ଚିପି ଚିପି କରି ଇଟାକେ ଛାନି କରି ରଖମା। ଫେର୍ ନୁନ୍ ହଲ୍ଦି ଟିକେ ସାନି କରି ଟିକେ ଚାମଚେ କି 2 ଚାମଚ ସୁର୍ଷୋ ତେଲ୍ ଦେଇକରି ଖାଲି ସନ୍ତଲି ଦେମା ଟିକେ, ତାର୍ ପରେ କଷା ହେବା। ହେଥିର୍ ଲାଗି ଏଛେନ୍ ଦେଖୁନ୍, ଚିପି କରି ଇଟା ରଖୁଛେଁ। ତାପରେ ନୁନ୍ ହଲ୍ଦି ଦେଇକି ଟିକେ ସୁଆଁଲି ଦେମି, ଟିକେ ସୁଆଁଲି ଦେଇକରି ହେତ୍କେ ସୁର୍ଷୋ ତେଲ୍ ଟିକେ ଦେଇକରି ଇଟାକେ ଏଦେ ଟିକେ ସନ୍ତଲି ଦେଇଛେଁ। ଦେଖୁନ୍, ସନ୍ତଲି ଦେଇଛେଁ, ପାଏନ୍ ପୁନା କିଛି ନାଇନ, ପାଏନ୍ ବାହାରସି ବଲୁନ୍ ତ, ପାଏନ୍ ମଲାନ, ପାଏନ୍ ମାରି ମୁରା କରି ଏତକର କରିଛେଁ ଆର୍ କଡ଼ା ନି କରି। ଏଛେନ୍ ଆର୍ ଗୁଟେ କଡ଼େଇ ଥି ଏଛେନ୍ ସୁର୍ଷୋ ତେଲ୍ ଟିକେ ଦେଇକରି ତେଜ୍ ପତର୍, ଏଛେନ୍ ଜିରା ଟିକେ ଦଉଛେଁ, ମିର୍ଚା ଟିକେ ଦେମି, ହେତ୍କେ ଉଇଲ୍ କାଟିକି ରଖିଛେଁ, ଉଇଲ୍ ଦେମି। ଉଇଲ୍‌କେ ଏଟା କଡ଼ା କରି ନି ଭାଜୁନ, ଉଇଲ୍‌କେ ଟିକେ ଟିକେ କରି ଭାଜି କରି ହାଲକା ହାଲକା କରି ଭାଜଲେ ହେବା। କଡ଼ା କଲେ ବନେ ନି ଲାଗେ, କାଁ କରି ଛତି ସାଙ୍ଗେ ଫେର୍ ଭାଜି ହେବା କି ନି, ହେଥିର୍ ଲାଗି ଏଟାକେ କମ୍ କମ୍ ଭାଜି କରି ପାତଲ୍ ଘଣ୍ଟା ଗୁଟେ ଦେଇଛେଁ। ଜହ ନି ଦେଇ, ଆମିଲ୍ ଆମିଲ୍ କଲେ ଭଲ୍ ନି ଲାଗେ ବୋଲି କରି ମତେ। ଆପଣ ଇଚ୍ଛା ଅନୁସାରେ ଆପଣ ଜହ ଲଗେଇ ପାରବେ ପାତଲ୍ ଘଣ୍ଟା। ମୁଇଁ ଗୁଟେ ପାତଲ୍ ଘଣ୍ଟା ଦେଇଛେଁ। ଅଦା ଲେସୁନ୍ ଛେଚା ଟିକେ ଏଟା ଦେଇଛେଁ, ଗ୍ରାଇଣ୍ଡ କରିକି ନି ଦେଇ, ହେମଦସ୍ତା ଥି କୁଟିକରି ଦେଲେ ବନେ ବାସ୍ନା ହେସି କି ନି, ମାଂସ ମାଂସ ବାସ୍ସି। ହେଥିର୍ ଲାଗି ଏଟା ଟିକେ ସନ୍ତଲି ଦଉଛେଁ, ହାଲକା ହାଲକା ସନ୍ତଲା ହେବା ନ ଖାଲି। ଏଛେନ୍ ହେତ୍କେ ଛତିକେ ପକେଇଦମା। ଆଦେ ଦେଖୁନ୍, ପାଏନ୍ ପୁନା ନି ନ ଛତି ଥି, ଖାଲି ଟିକେ ହାଲକା ହାଲକା ଭାଜିଛେଁ। ଏଛେନ୍ ଛତିକେ ଦେଇକରି ଆପେ ଟିକେ ଭାଜିଦେମା। ଦେଖୁନ୍ କେନ୍ତା ତିଆର୍ ହେବା ଏଛେନ୍। ସୁନ୍ଦର ଦିଶୁଛେ କି ନି? ଏନ୍ତା କି ଟିକେ ଟିକେ ଆପଣମାନେ କେନ୍ତା କରସନ୍ ଯେ ମତେ କମେଣ୍ଟରେ ବତାବେ। ମୁଇଁ ତ ଏଛେନ୍ ହେତେବେଲେ ଟିକେ ନୁନ୍ ଦେଇଥିଲି, ଫେର୍ ଏଛେନ୍ ଟିକେ ନୁନ୍ ଲଗାଲି, କମ୍ ହେଇଥିବା ବୋଲି। ପାତଲ୍ ଘଣ୍ଟା ଲଗାଲି କି ନି, ହେଥିଲାଗି ଆର୍ ଟିକେ ନୁନ୍ ଲଗେଇଛେଁ। ଆର୍ ଇଟା ମିଟ୍ ମସଲା ଟିକେ ଦେଲି ବଲୁନ୍ ତ, ଟିକେ ବନେ ଲାଗ୍ବା ବୋଲି କରି। ଏଟା ଏନ୍ତା ଏନ୍ତା କରିକିରି ଢାପି ଢାପିକିରି ଭାଜ୍ମା। ଆପଣମାନେ କେନ୍ତା କରସନ୍ ଯେ ମୁଇଁ ତ ନି ଜାନି। ମୁଇଁ ମୋର୍ ହିସାବେ ଏନ୍ତା କରୁଛେଁ ଯେ ଆପଣକେ ଏଇଟା ବତଉଛେଁ। ଦେଖୁନ୍, ଢାପି ଦେମା ଟିକେ। 10 ମିନିଟ୍ରେ ଘାଏ ଏଟା କାଢ଼ି କାଢ଼ିକିରି ଫେର୍ ଟିକେ ଚଲେଇ ଚଲେଇ କରି କଲେ କଲେ କରି କର୍ମା ଯେ। ଦେଖୁନ୍, ଏଛେନ୍ ଭାଜି ହେଇ ଆଏଲାନ କି ନି? ବାସ୍ନା କହଁର୍ ବି ଆଏଲାନ ବୁଆ, ମତେ କହଁର୍ ବି ଆସୁଛେ, ବଢ଼ିଆ ବାସୁଛେ। ଦେଖୁନ୍ କେନ୍ତା ହେଇଛେ, ହେନ୍ତା କରି ଭାଜି ଭାଜି କରି ଏଟା ଲାଗ୍ସି ବଲୁନ୍ ତ 15-20 ମିନିଟ୍ ଲାଗ୍ବା, ସନ୍ତଲି ସନ୍ତଲି କରି ଭାଜି ଭାଜି କରି ସିମ୍ ଥି। ଦେଖୁନ୍, ହେଇ ଆଏଲାନ। ଆପଣମାନେ ମୋର୍ ଭିଡ଼ିଓକେ ଦେଖୁଛନ୍, କିଏ ବି ସବସ୍କ୍ରାଇବ୍ ନି କରବାର୍ କି କାହାକେ ସେୟାର ନି କରବାର୍। ଆପଣଙ୍କର୍ ରିଲେଟିଭ୍ସ ମନକେ କାହାକେ ସିନା ସେୟାର କରତେ, ଭାଇ ବହେନକେ କାହାକେ ଯେ ଏନ୍ତା ସେୟାର କଲେ କି ଇଏ କଲେ ମତେ ଟିକେ ଭଲ୍ ଲାଗତା କି ନି, ହେଥିର୍ ଲାଗି ଟିକେ କରବେ।